ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। Welcome back to our new vlog. ଆଉ ତୁମେମାନେ କେନ୍ତା ଅଛ? I Hope କି ଭଲରେ ଥିବ, ଆମେ ବି ଭଲରେ ଅଛୁଁ। ତ ଚଲ, ଆଜିର ବ୍ଲଗ୍ ଷ୍ଟାର୍ଟ କରିଦଉଁ। ଆଉ ଚଲ ଦେଖୁଛେଁ ଆଜି କାଣା କାଣା ହଉଛେ। ଆଉ ନା ହମର ଆଡ଼େ ହନୁ ଆସିଛେ, ଚଲ ମୁଇଁ ଦେଖଉଛେଁ। ହନୁମାନେ ତ ଭାଗିଥିଲେ ମୋର୍ ଆସବାର୍‌କେ, ଆଉ ଆଇବେ ବେଲେ ଦେଖାବି। ଆଉ ଏଇଟା ଆମେ ଛତ୍ ଉପରେ ଆସିଥିଲୁ। ଆଉ ଏଇଟା ଦେଖ, ଆମର କୁମଡ଼ା ବୋଲି ଫଲିଛେ। ଆଉ ଆଜ୍ ବରି ବନା ହେବା, ଚଲ ଦେଖାବି। ଟେଙ୍ଗେ ଟେଙ୍ଗେ କରିଦେ ଟିକେ। ହଁ। ଇ ବା, ଉଠ, ଉଠ ବା, ଚଲ। ପାପା ଖାଇବୁ, ଚଲ। ପାପା ଖାଇବୁ, ଚଲ। ଇଟା ଆମେ ଯାଉଛୁଁ ତଲକି। ଆଉ ଇଟା ଦେଖ, ବତରା ହେଇଛେ ବିରି 3 କେଜି। ଆଉ ଇନେ ଦେଖ, କୁମଡ଼ା ଟୁଲିଆ ହେଇଛେ, ଇଟା ବରି ବନା ହେବା। ଆଉ ଇଟା ମସଲା, ଅଦା, ଜିରା ଆଉ କୁମଡ଼ାକେ ଖୁରି କରି ଇଟା ପାଏନ୍ ଚିପି କରି ରଖା ହେଇଛେ। ଇଟା ବନା ହେବା ଏଖେନ୍। ଏଟା ଦେଖ, ଦିଦି ଗୁଟେ ହେଇଥିଲେ ବନେଇକି ଇଟା ଫେଟୁଛନ୍ କୁମଡ଼ା ଦେଇକରି ତାର୍ ପେଷ୍ଟକେ ମସଲା ଦେଇ ଦେଇ। ଆଉ ଦେଖ, ଇନେକା ମୋର୍ ଶାଶ୍ ପକଉଛନ୍ ବରି। ଗୁଟେ ଖଟ୍ ପକେଇ ସାରିଥିଲେ, ଆଉ ଗୁଟେ ଖଟ୍ ପକଉଥିଲେ, ଆଉ ମୁଇଁ ଯାଇଥିଲି ଦେଖି। ମୁଇଁ ତ ଜାନେନି ସବୁ କରିକେ। ବାବୁ ଉପରେ ଥାଏ ତ ମୁଇଁ ଯାଇଥିଲି ବାବୁକେ ନେଇକେ। ଆଉ ଚଲ ଆଗକେ ଦେଖଉଛେଁ କାଣା ହଉଛେ ଯେ। ଚଲ ଘରେ ଯାଉଁ, ଚଲ, ତୁ ଯା। ତାରପରେ ଏଇଟା ଆଇଛନ୍ ହନୁମାନେ, ଭାଗିଥିଲେ, ଫେର୍ କିଏ ଆଣୁ ଏଇଟା ଫେର୍ ଆସଲେ। ଆଉ ଆମର୍ ଘରେ ଥିଲା ଫ୍ରିଜ୍ ଥି ସେଉ ଆଉ ମିଠା, ତ ଆମେ ନେଇ ଦେଇଥିଲୁ ଖାଇବାର୍ ଲାଗି ତାହାକେ ଯେ। ଧର, ଏଇଟା ଧର। ଦେଇକି ଡର୍ ଲାଗଲା, ତ ଇନେ ଜଣେ ଥିଲେ, ତାହାକେ ଡାକଲୁ ଆଉ ଦେଇ କହେଲୁ। ଏଟା ବାବୁ ବି ଗୁଟେ ମାଗି କରି ଖାଇ ପକଉଛେ, ହନୁଗୁରା କେ ଦେବି କହି ଆନିଥିଲି ବେଲେ। ହନୁ ବିକୁଟ ଖାଉଛି। ଆପଲ୍ ଖାଉଛି। ଆଉ ଦେଖ, ଏନେ ଦେଇ ଦଉଛନ୍, ନେ ନେ ଖାଉଛନ୍। ଟିକେ ଟିକେ ଖାଇଲେ ଆଉ ରଖିଦେଲେ, ଥଣ୍ଡା ଲାଗୁଥାଏ ତ ବେଲେ ସେଗୁରା ବି ଧରି ନି ପାରୁଥିଲେ। ତାରପରେ ଛାଡ଼ି ଛାଡ଼ି ଭାଗିଦେଲେ, ଅଧା ଅଧା ଖାଇଲେ ଆଉ ଆମେ ପଲେଇ ଆଇଲୁ ଘର୍। ହଁ, ତୁଇ କାଣା ଖାଉଛୁ? ଏପଲ୍। ଚଲ୍। ହନୁ ଖାଇଲା ଏପଲ୍ ବୋଲ। ହନୁକେ ଦେଲୁ ଏପଲ୍ ଆମେ। କାଁ ହେଲା ଯେ? ହଁ, ଆଇରନ୍ଟା ଆକ୍ଚୁଆଲି ସର୍ଟ ହେଇଯାଇଛି। ହେଲା। ଖାଉଛୁ ବାବୁ? ଗୁଚୁଚ୍? କିଏ କିନିଦେଲା? କିଏ କିନିଦେଲା? ଏ ବାବୁ, କିଏ କିନିଦେଲା ବାବୁ? ଗୁଚୁଚ୍ କିଏ କିନିଦେଲା? ଆଉ ଏଇଟା ଦେଖ, ଆମର୍ ଭାଜି ଶାଗ୍ ଟୁଲା ହେଇଛେ, ଯେନ୍ ବସ୍ତା ଥି ଜଗେଇଥିଲୁ ଯେ, ଏଇଟା ଦୁଇ ନମ୍ବର ଥରେ ଆମେ ଖାଇଲୁନ। ତାରପରେ ଏଇଟା ମୁଇଁ ଏଖେନ୍ କାଟି କରି ଏଇଟା ବାଇଗନ୍ ଦେଇ ଦେଇଛେଁ, ଭାଜବି ଏଖେନ୍। ତାରପରେ ଇଟା ଦୁଇଟା ପାର୍ସଲ ଆଇଯାଇଥିଲା, ଗୁଟେ ଥି ଅଛି ବେଡସିଟ୍ ଫିଟେଡ୍ ବାଲା, ଆଉ ଗୁଟେ ଥି ଅଛି ପର୍ସ। ବେଡସିଟ୍ ଟା ତ ଟିକେ ଛୋଟ୍ ହେଇଗଲା, ମୁଇଁ ଡବଲ ବେଡ୍ ମଗେଇଥିଲି, ଫିର୍ ବି ଛୋଟ୍ ହେଇଗଲା, ତ ରିଟର୍ନ କରିଦେଲି। ଆଉ ଇଟା ପର୍ସ ଏ, ଏନ୍ତାଟା ଗୁଟେ ମୋର୍ ଚୁମକି ବହେନ ଅଛେ, ତ ବେଲେ ମତେ ବି ଭଲ୍ ଲାଗଲା। ତ ମୁଇଁ ଇଟା ଗୁଟେ ଅନଲାଇନ୍ ଥି ଦେଖଲି, ଆଉ ମୁଇଁ ବି ଅର୍ଡର କରି ପକାଲି। ତାରଟା ଟିକେ ଚେନ୍ ବାଲା ଏ, ଆଉ ଏନ୍ତା ବେଲ୍ଟ ଲାଗିଛେ, ଆଉ ଏଠି ଖାଲି ବେଲ୍ଟ ନ ଲାଗିଛେ, ଚେନ୍ ନି ଲାଗି। ନା? କା ବୁଝି ଉତ୍ପାତ ନା? କେନ୍ତା କା? ଉତ୍ପାତ ବାବୁ। ଏଠି ତକିଆ ଲଗାମା। ତକିଆ, ତକିଆ। ଏଇ ତ। ଆଉ ତାପରେ ଖାଇ ଖୁଆ ସାରଲୁ, ଟିକେ ବେଲ୍ ଗଲା, ଏଇଟା ଯାଉଛୁ ଆମେ ବରି ଉଲ୍ଟେଇକି, ଖରା ଦଉଛେ ତ ଦୁହି ଆଡୁ ଶୁଖବା କହି ଟିକେ ଉଲ୍ଟେଇ ଦେଲୁ। ବରି ବନେଇଥିଲେ, ଶୁଖିଗଲାନ। ଏଇ ବାବୁ, ନି ଖାଉଁ ଚିଚା, କଚାଟା ନି ଖାଉଁ, ତେଲ୍ ଥି ଭାଜିଲେ ଖାଇବୁ। 3 କେଜି ବନେଇଥିଲେ, ଦୁଇଟା ଖର୍ତ୍ତି ହେଇଛେ। ବାବୁ, ଏଟାକେ ଉଲ୍ଟେଇକେ କହିଛନ୍, ଉଲ୍ଟେଇ ଦେବି ଟିକେ ଏଇଟା। ଶୁଖବା। କାଲି ହେଇଯିବା। ଦିନେ ହେଇଯିବା। କାଲି ମା। ପୋଡ଼ି ନି ଦିଏ ତ। ହେଲା। ଛୁ ମାଛ୍ ଆଜକା, ତ ଏଇଟା ଏଖେନ୍ ମୁଇଁ ସଫା କରବି, ଆଉ ଏଇଟା ରାନ୍ଧବି। ଆଉ ଏଇଟା ମୁଇଁ ମାଛ୍‌କେ ଧୁଇ ସାରିଦେଲି ସଫା କରି, ଆଉ ଏଥି ହଲ୍ଦି ନୁନ୍ ଦେଇକରି ସାନି କରି ଏଇଟା ମୁଇଁ ଫ୍ରାଏ କରବି ଏଖେନ୍। ଆଉ ମୁଇଁ ମାଛ୍‌ର ରେସିପି ତ ନି ଦେଇଥିଲି ନ, ତ ଚଲ ଦେଖଉଛେ ମୁଇଁ ମାଛ୍ କେନ୍ତା ରାନ୍ଧସି ଯେ। ରାତିକା ଆମେ ଏନେ ଏନ୍ତା ଉଲି ଦେଇଥିଲୁ ବରି ଗୁରାକେ, ରଖବ ହେଲେ ମୂଷା ଖାଇଦେସନ୍, ତ ଏନ୍ତା ଉଲି ଦେଇଥିଲୁ। ଆଉ ଇଟା ଫେର୍ କାଏଲ୍ ନେଇକରି ଫେର୍ ଏନ୍ତାନ ଶୁଖେଇଦେମୁ। ଶୁଖିଗଲା ବାଦ୍ ଇଟା ଉପକେ କରି ଫେର୍ ମାନେ କିଛି ଅଲଗା ଅଲଗା ଜାଗାଥି ଶୁଖେଇଦବ ଆଉ ବରିଟା ହେଇଯିବା। ଆଉ ଶୁଖିଗଲା ପରେ ବରିଟା ଏନ୍ତା ହେଇଥିଲା।